ସମସ୍ତଙ୍କୁ ଜୁହାର, ନମସ୍କାର। ଜୟ କିଷାନ, ଜୟ କୋଶଲ, ଜୟ ମା ସମଲେଇ। ତ ପହିଲା ଏଇଟା ମୁଇଁ ଆପଣମାନଙ୍କୁ କହିଦେବା ଲାଗି ଚାହୁଁଛି ଯେ ଯଦି କିଏ କେନ୍ ପାର୍ଟିରୁ ଦେଖୁଛ କି ବିଜେଡି, ବିଜେପି କି କଂଗ୍ରେସ ହଉ, ତ ଦୟାକରି ଖରାପ ନି ଭାବବ, କ୍ରିଟିସାଇଜ କରିକିନା ଏଇ କଥାଟା ମୁଇଁ କହୁଛେଁ। ତ ଚାଲୁନ୍ ଆମେ ଷ୍ଟାର୍ଟ କର୍ମା। ସେ ଯେନ୍ କଥାଟା ଆଜି କହିବାର୍ ଲାଗି ମୁଇଁ ଚାହୁଁଛେଁ ଯେ ଆଜି ତକ୍ ଯେନ୍ ପଦଟା ସାହିତ୍ୟରେ ସୀମିତ ଥିଲା, ସେ କଥାଟା ଆଜି ରାଜନୀତିକେ ପଲେଇ ଆସିଛେ। ଆର୍ ଇ କଥା କେହି ନାଇଁ ଆନି, ମୁଇଁ କ୍ରିଟିସାଇଜ କରିକିନା କହିବାର୍ ଲାଗି ବୋଲି ଇ ପଦଟା କହୁଛେଁ। ସେ ପଦଟା ଯେନ୍ କହେମି ବୋଲୁଛେଁ, ସେ ପଦଟା ହଉଛେ, ଦେଖରେ ନଳିନୀ ନଳିନୀ ନଳିନୀରେ ପୂରିତ, ଭ୍ରମନ୍ତି ଭ୍ରମରେ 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 ଶୋଭିତ। ପହିଲା ପଦରେ କବି ଉପେନ୍ଦ୍ର ଭଞ୍ଜ କାଁ କହୁଛନ୍, କବି ସମ୍ରାଟ ଉପେନ୍ଦ୍ର ଭଞ୍ଜ, ଯେ ଦେଖରେ ନଳିନୀ ନଳିନୀ ନଳିନୀରେ ପୂରିତ। ଇନେ ନଳିନୀ ତିନିଟା ଅଛି। ତିନିଟା ନଳିନୀ କାଁ କାଁ? ଗୁଟେ ନଳିନୀ ହଉଛେ କନ୍ୟାଟେ କି ନାରୀଟେ, ଦୁଇ ନମ୍ବରଟା ହଉଛେ ପୋଖରୀ, ଆର୍ ତିନ୍ ନମ୍ବରଟା ହଉଛେ ପଦ୍ମ ଫୁଲ କି କଇଁ ଫୁଲ। ଯେ କହୁଛନ୍ ଯେ କବି, ଆଜି ଇ ପୋଖରୀଟା ପଦ୍ମ ଫୁଲରେ କେତେ ପୂରି କରି କେତେ ସୌନ୍ଦର୍ଯ୍ୟ ସୁନ୍ଦର ଦିଶୁଛେ। ଲେକିନ୍ ଆଜି ସେଟା ରାଜନୀତିରେ କାଣା କହୁଛେ? ଆମର୍ ଯେନ୍ ସରକାର, ମୋଦି ସରକାର ଅଛନ୍, ସେମାନେ ଆଜି କାଣା କହୁଛନ୍? ଇନେ କବି ମୋଦି ହେଇଗଲେ। ଇନେ ମୋଦି କହୁଛନ୍ ଯେ ଦେଖରେ ନଳିନୀ ନଳିନୀ ନଳିନୀରେ ପୂରିତ। ଇ ତିନିଟା ୱାର୍ଡ, ଇନେ ନଳିନୀ ତିନିଟା ଯେନ୍, ଗୁଟେ ତ ନାରୀ ମାନେ ଅଛନ୍ ଆର୍ ଦେଶବାସୀ ଆର୍ ଜନତା, ଠିକ୍ ଅଛେ। ଦୁଇ ନମ୍ବରଟା ସମଗ୍ର ଦେଶ ଭୂମିକେ ବୁଝଉଛେ, ଆର୍ ତିନ୍ ନମ୍ବରଟା ତାକର ନିଜର ସରକାରକେ, ଯେନ୍ ପଦ୍ମ ଫୁଲ ଫୁଟିଛେ, ହେଇ ତାକେ ଏକା ବୁଝଉଛେ। ଆର୍ ଇନେ ମୋଦି କହୁଛନ୍ ଯେ ଦେଶବାସୀ, ଆଜି ଦେଖ, ଆଜି ବିକାଶର କ୍ଷେତ୍ର ହେ। ଆଜି କେତେ ଯୋଜନାରେ ଆଜି ଆମର୍ ଦେଶ ପରିପୂର୍ଣ୍ଣ ହେଇଛେ। ଏନ୍ତା କି ଆମର୍ ଲାଡଲି ବେହେନ, ସୁଭଦ୍ରା ଯୋଜନା, ପିଏମ କିଷାନ ଯୋଜନା, ଅନେକ ଗୁଡ଼େ ଯେନ୍ ଯୋଜନା ମାନେ କରିଛନ୍। ଆର୍ ଆଜି ଆମର୍ ସରକାର ହେଇଛେ, ଆମେ ଦେଶକେ ଆଗକେ ନେଇଛୁ ବୋଲି ନିଜେ ମୋଦି କହୁଛନ୍। ଲେକିନ୍ ଦୁଇ ନମ୍ବର ପଦ କାଁ ବୋଲୁଛେ? ଭ୍ରମନ୍ତି ଭ୍ରମରେ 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 ଶୋଭିତ। ଇନେ ତିନିଟା ଭ୍ରମର ଅଛେ। ଗୁଟେ ହେଲା କବି ଉପେନ୍ଦ୍ର ଭଞ୍ଜ ଯେନ୍ କହିଛନ୍, ଗୁଟେ ହେଲା ଭ୍ରମର ପୁକ, ଦୁଇ ନମ୍ବରଟା ହଉଛେ ଛଳନା, ଆର୍ ତିନ୍ ନମ୍ବରଟା ହଉଛେ ଯେନ୍ ଗୁଣୁ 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 ହବାରଟା। ପହିଲାଟା ଯେନ୍ ମୋଦି ଇନେ କାଣା କହୁଛନ୍, ମୋଦି ତ ନି କହେବାର୍, ଜନତା ଇନେ କାଣା କହୁଛନ୍, ଜନତା, ସରକାରକେ ଇନେ ଜନତା କାଣା ଜବାବ ଦଉଛନ୍ ଦୁଇ ନମ୍ବର ପଦରେ। ପହିଲା ଭ୍ରମନ୍ତି ଭ୍ରମରେ ଯେନ୍, ଯେ ଜନତା ଆଜି ବି ଭ୍ରମରେ ପଡ଼ି ଯାଇଛନ୍ ଯେ ସେମାନଙ୍କର ସେ ଯେନ୍ ଧାନ କୁଇଣ୍ଟାଲ 3100 ହେବା କି ନାଇଁ ହୁଏ ବୋଲି। ସେ ହେନ୍ତି ତ 300 ୟୁନିଟ ବିଜଲି ଫ୍ରି ନେଇ ଦେଲେ। ହେଥିର୍ ଲାଗି ଆଜି ଜନତା କାନ ଡାଉଟରେ ଅଛନ୍ ଯେ 3100 ଧାନ ହେବା କି ନି ହୁଏ। ହେଇ ବି ଗଲା, ଲେକିନ୍ ସେଟା ସେ ଯେନ୍ କହୁଛନ୍ ପାରେ ପାରେ 5 ମିନିଟ୍ରେ ପଡ଼ବା, ଆର୍ ଘା ବୋଲୁଛନ୍ ଆର୍ ଗୁଟେ ଆକାଉଣ୍ଟ ବନ, ଏନ୍ତା କହିକିରି ଯେନ୍ ସରକାର ଆଜି ଚାଷୀକେ ଅଧା ବାଟେ ଅଟକେଇ ଦେଇଛନ୍, ଇଟା ପୁରା ଜନତା ପୁରା ବହୁତ ଅସୁବିଧାରେ ଅଛନ୍ ଆର୍ ଭ୍ରମରେ ଅଛନ୍ ଯେ ଆମର୍ ପଇସା ଆକ୍ଚୁଆଲି ପଡ଼ବା କି ନି ବୋଲି। ଆର୍ ଦୁଇ ନମ୍ବର ଭ୍ରମରେ ଯେନ୍ ଛଳନା ଚାଲିଛେ, ଯେନ୍ ଛଳନା କରୁଛନ୍ ସବୁବେଲେ, ଲୁହୁ କଷ୍ଟ ନେଇଥିଲେ ବି ଲୁହୁ ବାହାର କରଉଛନ୍ ଯେନ୍ତା। ଆର୍ ତିନ୍ ନମ୍ବରଟା କାଣା? ତିନ୍ ନମ୍ବର ଯେନ୍ ଗୁଣୁ ଗୁଣୁ ବୋଲୁଥିଲେ, ଆଜି ତିନ୍ ନମ୍ବରଟା ହଉଛେ, ସାୟଦ ଇଟା ବିଜେଡି ବାଲେ ବି ଦେଖୁଥିବେ ବୋଇଲେ ବିଜେଡି ବାଲେକୁ ବି ଭାଇ ଖରାପ ନି ଭାବବ ଇଟା। ଗୁଣୁ ଗୁଣୁ ଯେନ୍ ହଉଛନ୍ ସେ ଭ୍ରମର ପୁକ ମାନେ, ଆଜି ଇନେ ବିଜେଡି ବାଲେ ହେନ୍ତା ଗୁଣୁ ଗୁଣୁ ହଉଛନ୍ ଯେ ଆମେ ଫେନ୍ ଆର୍ ଥରେ ସରକାର ବନାମୁ କାଁ କଂଗ୍ରେସ ବାଲଙ୍କ ସାଙ୍ଗେ ମିଶିକରି। ସବୁଦିନ ନ୍ୟୁଜରେ ବାହାରୁଛେ ଯେ ପୁଣି ମୁଖ୍ୟମନ୍ତ୍ରୀ ବନିବେ ନବୀନ ପଟ୍ଟନାୟକ। ଆରେ ବାବୁ, ତାକର ତ ବହୁମତ ହେଲା, 78ଟା ସିଟ୍ ହେଲା, ତମେ ଫେନ୍ ଭରମୁଛ ଯେ ଆମେ ସରକାର ବନାମୁ କାଁ ବୋଲି। 13ଟା ଏମଏଲଏ ଆମର ଲିଙ୍କ୍ ଅଛେ, କାଣା ଏଇଟା ଭରମା ଭରମି? ଯେତେ ପାରୁଛ ପ୍ରେସର କର ଯେ ତୁମର ଅପୋଜିସନ କି, ରୁଲିଂ ପାର୍ଟି କି। ତୁମେ ତ ଅପୋଜିସନ, ରୁଲିଂ ପାର୍ଟି ପ୍ରେସର କର ଯେ ଯେନ୍ ଯେନ୍ଟା କହିଛନ୍ ସେମାନେ ସେଟା କରିକିନା ଦେଖାବେ। 300 ୟୁନିଟ୍ ବିଜଲି ଫ୍ରି ଦିଅ, ବର୍ଷକୁ 50,000 ଦେମି ବୋଲିଥିଲ, ସେଟା କାହିଁ ଗଲା? 5 ବର୍ଷକେ 50,000 କରିଦେଲ। ଇ ଗୁଣୁ ଗୁଣୁ ହବା, ଇ ଚିନ୍ତାଧାରା ବିଜେଡି ବାଲେ ବି ତମେ ଛାଡ଼ି ଦିଅ। ଆଇଲା ଥରକେ ଚେଷ୍ଟା କର, ଇଥର ହାରିଗଲ, କାଣା ଅଛି? ସେମାନେ ସରକାର ଗଢ଼ିଛନ୍, ଆଇଲା ଥରକେ ତମେ ଗଢ଼ବ କି କଂଗ୍ରେସ ଗଢ଼ବା, ବିଜେପି ବି ପଲେଇ ଆସବା ଭଲ୍ କାମ କଲେ। ଲେକିନ୍ ଇଛାନ୍ ତମେ ଅପୋଜିସନରେ ଅଛ, ଅପୋଜିସନ ହିସାବରେ ରହ। ତ ସମସ୍ତଙ୍କୁ ଧନ୍ୟବାଦ, ଜୁହାର, ନମସ୍କାର। ବୁଝି ଯାଇଥିବେ ଭଲସେ ବୋଲି ମୋର ଆଶା ଆର୍ ବିଶ୍ୱାସ।